ହ୍ୟାଲୋ, ହାଏ, ଆପଣମାନକୁ ସ୍ୱାଗତ ମୋର୍ ମିନି ବ୍ଲଗ୍ସରେ। ଇଟା ସଖାଲୁ ସଖାଲୁ ମୋର୍ ଡ୍ୟୁଟି ନ ଲାଗନିନ, ବେଲେ କାଣା ଭାବୁଛ କେଁ? କଲେଜ୍ ଯିମି ନା, ହେଥିର୍ ଲାଗି ଇହାଦୁନ୍। ଇଟା ମୋର୍ ଦା ସାଙ୍ଗେ କଲେଜ୍ ଯାଉଛେଁ। ଆଜିକା ମୋର୍ ଦା ଏଇଥିଲେ ତ ଚାଲ ତମର୍ ସାଙ୍ଗେ ଯିମି ବନି। ମୋର୍ ଦାଦା ଆସିଥିଲେ ଆଉ ଟିକେ ଖର୍ଚ୍ଚା ନି କଲେ ମତେ ଭଲ୍ ଲାଗ୍ବା କେଁ? ହେଥିର୍ ଲାଗି ଚାଲ ମତେ କାଣା ଖୁଆବ ବନି ତ ନିକେ। ଚାଲ ଖାଇବୁ ଚାଲ ବୋଲେ, ଆଉ ଏଇଟା ସିଙ୍ଗଡ଼ା ଖାଉଛେଁ, ଘରୁ ବି କିଛୁ ଖାଇକରି ନି ଆଇଥେଇ ମୁଇଁ। ମୋର୍ ସାଙ୍ଗ ଘରକେ ଯାଇଥିନି ତ ଦେଖ, ଏଇଟା ତାକର୍ ଘରନ ମହୁମାଛି ଗୁଡ଼ା କରିଛେ। ଆମର୍ ଆଡ଼େ ତ ମହୁମାଛି ବୋଲସନ୍, ତମର୍ ଆଡ଼େ କାଣା କହେସ ଯେ କମେଣ୍ଟରେ କହେବ ମତେ। ତାରପରେ ଏଇଟା ଆମେ କଲେଜ୍ ଯାଉଛୁଁ ତିନି ଲୋକ ମିଶିକରି। ଏଇ ଦୁଇଟାକେ ଦେଖ ହେଲା, ଯେନ ଦେଖ ଖାଲି ନିକେ ପୋଜ୍ ମାରୁଥିସନ୍ ଫଟୋ ଲାଗି। କଲେଜକେ ଆସ୍ଲା ପରେ ଇଟା ଫାର୍ଷ୍ଟ କ୍ଲାସ୍ ଷ୍ଟାର୍ଟ ହେଲାନ, ଯେନ୍ଟା କି ଆମେ ଲେଟ୍‌କେ ପହଞ୍ଚିନୁ। ହେଟା ହଉଛନ୍ ଆମର୍ ଏଜୁକେସନ୍ ସାର୍, ଯେନ୍ଟା କି ବହୁତ୍ ଭଲ୍, କାହାକେ ରିସ୍ମି ନି ହୁଅନ୍ କି କିଛୁ ନି କହନ୍। ଦେଖ, ଇଟା ମୋର୍ ସାଙ୍ଗମାନଙ୍କର କେନ୍ତା ଭୁରକୁଟି ଏ ଯେ, ତେତେଲ୍ ଆଉ କମଲା ଦେଖ, ବେଗ୍‌ରେ ଇଟା ଭରି କରି ଆଇଲଛନ୍ ସବକର୍ ଲାଗି। ଦେଖ ତ ଇଟା କେନ୍ତା ଦେଖଉଛେ ଯେ। ଆମେ ଦୁହି ଲୋକ ଇଟା ଫୁଲ୍ ଖୁଚା ଖୁଚି ହଉଛୁଁ, ବେଲେ ଇ ଫୁଲ୍ ଆଲିଥିଲା, ଚାଲ୍ ତୋର୍ ଫୁଲ୍‌କେ ଖୁଚି ଦେମି ବନିଆ। ଦେଖ, ଏଟା ଖୁଚି ଦଉଛେଁ। କେନ୍ତା ଲାଜେ ଦେଖ ତ ଏଇଟା ହଉଛେ। ଇମନେ ଯେ ଇଟା କମଲା ବି ଉଚଲି ବସଲେନ, ଇହାଦୁନ୍ ହିଷ୍ଟ୍ରି କ୍ଲାସ୍ ଅଛେ, ହେଥିର୍ ଲାଗି। ଇମନକେ ମନକେ ଯେତେ କମଲା ଦେଲେ ସବୁ ଖାଇଦେତେ। ଦେଖ ତ ଏଇଟା କେନ୍ତା ଲାଜେ ହଉଛନ୍ ଯେ। ଇଟା ଶୁଭଶ୍ରୀ 150 ସୁର। कैसा लगा तुम्हारा 150 ସୁର? ଦେଖଲା, ଭଲ୍ ଲାଗୁଛେ ବୋଲୁଛେ। ଇମନେ ଯେ ଉଚଲେ ଉଚଲା ସାରି କରି ନୁନ୍ ମିର୍ଚା ଚିଟକି କରି ସବେ ଖାଇଦେଲେନ ସବୁକେ। ମୋର୍ ଆଇଲା ବେଲେ ମତେ ଗୁଟେ ବି ନି ଥୁଇ ଦେଇଥି, ହେଥିର୍ ଲାଗି ମୁଇଁ ନୁନ୍‌କେ ନେଇଗନି। ଆଉ ଏଇଟା ଆମେ ଦୁଇ ଲୋକ ମିଶିକରି ତେତେଲ୍ ଖାଉଛୁଁ। କାଁ କରମୁ, କମଲା ନି ଦେଲେ ଆମକେ। ଇଟାକେ ଦେଖ, ତେତେଲ୍ ଚୋରିଟା, ସବୁ ତେତେଲ୍‌କେ ଚୋରେଇ କରି ଆନି ପକେଇଛେ। ଚୋରନି ନେହେ ତ। ଇଟା ଯେ IT class ଚାଲୁଛେ, କାଇଁ ମ୍ୟାଡ଼ାମର ଫୋନ୍ ଦେଖା ସରବାର୍ ନି ଦେଲେ। ଦେଖ, କ୍ଲାସ୍‌ରେ ଇଟା ଫୋନ୍ ଦେଖୁଛେ।